ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ଦିନର 11 ବଜେ ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମଥି ଦେଶର ଭିନ୍ ଭିନ୍ ଅଞ୍ଚଲର 36 ଜନ୍ ଛାତ୍ରଛାତ୍ରୀଙ୍କର ସାଙ୍ଗେ କଥାବାର୍ତ୍ତା କରବେ। ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ଇ ଅବସରେ ଛାତ୍ରଛାତ୍ରୀ, ଅଭିଭାବକ ଆର୍ ଶିକ୍ଷକମାନଙ୍କର ସାଙ୍ଗେ ଆଲୋଚନା କରିକରି ପରୀକ୍ଷାର ପ୍ରସ୍ତୁତି, ଚାପ ନିୟନ୍ତ୍ରଣ ଆର୍ ବ୍ୟକ୍ତିଗତ ବିକାଶକେ ନେଇକରି ମାର୍ଗଦର୍ଶନ କରବେ। ଇ ବଛର ପରୀକ୍ଷା ପେ ଚର୍ଚ୍ଚା 8 ନମ୍ବର ଖେପ୍ ହେବା। ଇତାକେ ଭିନ୍ ଭିନ୍ ବିଷୟଥି ଆଠଟା ଶୃଙ୍ଖଳାଥି ପ୍ରସାରଣ କରାଯିବା। ଆଲୋଚନାର ସିଧା ପ୍ରସାରଣ ଦୂରଦର୍ଶନ, ସ୍ୱୟଂ, ସ୍ୱୟଂପ୍ରଭା, ପିଏମ୍ଓ ୟୁଟ୍ୟୁବ୍ ଚ୍ୟାନେଲ, ଶିକ୍ଷା ମନ୍ତ୍ରଣାଳୟ ଆର୍ ସୂଚନା ଆର୍ ପ୍ରସାରଣ ମନ୍ତ୍ରଣାଳୟର ସୋସିଆଲ ମିଡିଆ ଚ୍ୟାନେଲଥି କରାଯିବା। ଭୁବନେଶ୍ୱର ୟୁନିଟ୍ 5 ନ ଆଏବା କାଏଲ୍ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ମୁଖ୍ୟମନ୍ତ୍ରୀଙ୍କର ଅଲଗା ଗୁରୁତ୍ୱପୂର୍ଣ୍ଣ କାମ ରହୁଥିବାନୁ ଶୁଣାଣି ବନ୍ଦ ରହେବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ସୁଭଦ୍ରା ଯୋଜନାର ପହେଲା କିସ୍ତିର 4 ନମ୍ବର ଖେପ୍ ସାହାଯ୍ୟ ଟଙ୍କା ଗଲା କାଏଲ୍ ହିତାଧିକାରୀମାନକୁ ଦିଆଯାଇଛି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯାଜପୁର ଜିଲ୍ଲାନୁ ରାଜ୍ୟର 18 ଲାଖ ହିତାଧିକାରୀଙ୍କୁ ଇ ଟଙ୍କା ଦେଇଛନ୍। 4 ନମ୍ବର ଖେପେ ଗଲା କାଏଲ୍ ଯାଜପୁର ଜିଲ୍ଲାର 79,000 ମହିଳା ଉପକୃତ ହେଇଛନ୍ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଇନ ଜନେଇ ଦିଆଯାଇପାରେ ଯେ ଯୋଜନାର 2 ନମ୍ବର କିସ୍ତିର ପହେଲା ଖେପ୍ ସାହାଯ୍ୟ ଟଙ୍କା ଆଏବା ମାସ 8 ତାରିଖ ଅନ୍ତର୍ଜାତୀୟ ମହିଳା ଦିବସ ଦିନ ଦିଆଯିବା ବୋଲି ସରକାର ଘୋଷଣା କରିଛନ୍। ଓଡ଼ିଶାନ ରେଲ୍ ଭିତ୍ତିଭୂମିକେ ବରକସ୍ କରବାର୍ ଲାଗି 2025-26 ବଜେଟ୍‌ଥି 18,118 କୋଟି ଟଙ୍କା ଖର୍ଚ୍ଚାଥି ଆଠଟା ନୂଆ ରେଲ୍ ପ୍ରକଳ୍ପକେ ମଞ୍ଜୁରୀ ଦିଆଯାଇଛି। ସେଥିର୍ ଭିତରୁ ପଶ୍ଚିମ ଓଡ଼ିଶାର ଯୋଗାଯୋଗକେ ଉନ୍ନତ କରବାର୍ ଲକ୍ଷ୍ୟ ରଖାଯାଇକରି ବରଗଡ଼ ରୋଡ୍‌ନୁ ନୂଆପଡ଼ା ରୋଡ୍‌କେ 118.32 କିଲୋମିଟର ରେଲ୍ ଲାଇନ୍ ଲାଗି 2621 କୋଟି 92 ଲାଖ ଟଙ୍କାର ପ୍ରକଳ୍ପକେ ମଞ୍ଜୁରୀ ମିଲିଛି। ସେନ୍ତା ସମ୍ବଲପୁର ମୁଖ୍ୟ ଷ୍ଟେସନନୁ ଯା ଆସ୍ ସହଜ କରବାର୍ ଲାଗି ସମ୍ବଲପୁର ସହର ଆର୍ ସରଲା ଷ୍ଟେସନକେ ଜୁଡୁଥିବାର ଗୁଟେ ଗୁରୁତ୍ୱପୂର୍ଣ୍ଣ ଫ୍ଲାଏଓଭର ପ୍ରକଳ୍ପ ଲାଗି 288 କୋଟି 61 ଲାଖ ଟଙ୍କାର ପ୍ରକଳ୍ପ ସହିତ ଟିଟିଲାଗଡ଼ ରେଲ୍ ଫ୍ଲାଏଓଭର ଲାଗି 183 କୋଟି 89 ଲାଖ ଟଙ୍କା ମଞ୍ଜୁର ହେଇଛି। ମହାନଦୀନ ବଏଡ୍ ପାଏନ୍ ନିୟନ୍ତ୍ରଣ ଆର୍ ହୀରାକୁଦ ବନ୍ଧାର ସୁପରିଚାଳନା ଲାଗି ରାଜ୍ୟ ସରକାର ଆଏବା 6 ବଛରେ 1066 କୋଟି 38 ଲାଖ ଟଙ୍କା ଖର୍ଚ୍ଚା କରବେ। ଡେମ୍‌ର ପୁନରୁଦ୍ଧାର ଆର୍ ଉନ୍ନତିକରଣ ପ୍ରକଳ୍ପ ଜରିଏ ହୀରାକୁଦ ବନ୍ଧାର ମରାମତି ଆର୍ ବିକାଶ କାମ ଲାଗି ତିନଟା ପ୍ରକଳ୍ପ କାର୍ଯ୍ୟକାରୀ ହେବା ବୋଲି କ୍ୟାବିନେଟ୍‌ଥି ମଞ୍ଜୁର ହେଇଛି। ଇଥି ହୀରାକୁଦ ବନ୍ଧାର ଡେବ୍ରି ଫାଲର ଡାଇକ୍‌ଥି ଅତିରିକ୍ତ ସ୍ପିଲୱେ ନିର୍ମାଣ, ହୀରାକୁଦ ଡେମ୍‌ର ବିପଜ୍ଜନକ ପରିସ୍ଥିତିର ସର୍ବେକ୍ଷଣ ଆର୍ ତାର ମରାମତି, ଡେମ୍ ଆର୍ ପ୍ରସ୍ତାବିତ ଅତିରିକ୍ତ ସ୍ପିଲୱେ ଫାଟକମାନକୁ ସ୍କାଡା ପ୍ରଣାଳୀଥି ସ୍ୱୟଂଚାଳିତ କରାଯିବା। ପୁର୍ଥିର ପହେଲା ଅଡିଓ ଭିଜୁଆଲ ମନୋରଞ୍ଜନ ସମ୍ମିଳନୀ ୱେଭ୍ସ ଭାରତକେ ପୁର୍ଥିର କଣ୍ଟେଣ୍ଟ ହବ୍ କରବାର୍ ଲାଗି ସମାନ ସ୍ତରଥି ପହଞ୍ଚିଛେ ବୋଲି ସୂଚନା ଆଉ ପ୍ରସାରଣ ମନ୍ତ୍ରୀ ଅଶ୍ବିନୀ ବୈଷ୍ଣବ କହିଛନ୍। ସାମାଜିକ ଗଣମାଧ୍ୟମ ଜରିଏ ଶ୍ରୀ ବୈଷ୍ଣବ କହିଛନ୍ ଯେ ଭାରତ ପୁର୍ଥିର ସୃଜନଶୀଳ ଶକ୍ତିର କେନ୍ଦ୍ର ହେବାର୍ ଲାଗି ମୂଳଦୁଆ ଥାପନା କରୁଛେ। ଝାରସୁଗୁଡ଼ା ଯାନ୍ତ୍ରିକ ବିଦ୍ୟାଲୟ ପ୍ରେକ୍ଷାଳୟଠାନେ ନିର୍ମାଣ ଶ୍ରମିକ କଲ୍ୟାଣ ଯୋଜନା ଅଧୀନଥି ସାହାଯ୍ୟ ବାଣ୍ଟବାର ଶିବିର ଗଲାକାଏଲ୍ ହେଇଯାଇଛି। କାର୍ଯ୍ୟକ୍ରମଥି ପଞ୍ଚାୟତି ରାଜ ମନ୍ତ୍ରୀ ରବିନାରାୟଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ନିର୍ମାଣ ଶ୍ରମିକମାନଙ୍କର ଲାଗି ଥିବା ଭିନ୍ ଭିନ୍ ଯୋଜନା ଶ୍ରମିକମାନଙ୍କର ପାଖକେ ପହୁଞ୍ଚାବାର ଲାଗି ଜିଲ୍ଲା ପ୍ରଶାସନ ଆର୍ ବିଭାଗୀୟ ଅଧିକାରୀମାନକୁ ପରାମର୍ଶ ଦେଇଥିଲେ। ଶିବିରଥି 140 ଜଣକୁ 88,70,800 ଟଙ୍କା ସାହାଯ୍ୟ ଦିଆଯାଇଛି। ଇତାର ସହିତ 200 ଜଣକୁ ନିର୍ମାଣ ଶ୍ରମିକ ପରିଚୟ ପତ୍ର ବିଲ୍ ବଣ୍ଟାଯାଇଛି। ଭାରତ ଇଂଲଣ୍ଡ ଦିନିକିଆ କ୍ରିକେଟ ମ୍ୟାଚ୍ ଆଏଜ୍ କଟକ ବାରବାଟୀ ଷ୍ଟାଡିୟମଠାନେ ଖେଲାଯିବା। ଆଏଜ୍ ମଇଦାନର 1:30 ବଜେ ଖେଲ୍ ମୂଲ୍ ହେବା। ଇଥିର୍ ଲାଗି ସବୁ ପ୍ରସ୍ତୁତି ଶେଷ ଖେପେ ପହୁଞ୍ଚିଛେ। ସେଆଡ଼େ ଗଲାକାଏଲ୍ ଭାରତୀୟ ଦଲ୍ ଷ୍ଟାଡିୟମଠାନେ ଅଭ୍ୟାସ କରିଥିଲା। ଉତ୍ତରାଖଣ୍ଡନ ଚାଲିଥିବା 38 ନମ୍ବର ଜାତୀୟ କ୍ରୀଡ଼ାଥି ଗଲାକାଏଲ୍ ଓଡ଼ିଶାକେ ଗୁଟେ ସ୍ୱର୍ଣ୍ଣ ଆର୍ ଗୁଟେ ରୌପ୍ୟ ପଦକ ମିଲିଛେ। 100 ମିଟର ପୁରୁଷ ଦୌଡ଼ଥି ଅନିମେଷ କୁଜୁର ସ୍ୱର୍ଣ୍ଣ ପଦକ ଜିତିଥିବାର ବେଲେ ଇନବଲ୍ ଖେଲ୍‌ଥି ଓଡ଼ିଶାକେ ରୌପ୍ୟ ପଦକ ମିଲିଛେ। ରାଜେଶ୍ୱରୀ ସେଠ୍ ଆର୍ ରୋଶନୀ ସାହୁଙ୍କୁ ଇ ରୌପ୍ୟ ପଦକ ମିଲିଛେ। ଇତାର ସହିତ ଓଡ଼ିଶାର ପଦକ ସଂଖ୍ୟା 26କେ ପହୁଞ୍ଚିଛେ। ଇଥି ଛଟା ସ୍ୱର୍ଣ୍ଣ, ନଅଟା ରୌପ୍ୟ ଆର୍ 11ଟା କାଂସ୍ୟ ପଦକ ରହିଛେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଗଲାକାଏଲ୍ ରାଜ୍ୟର ଗୁଟେ ଯୁଡ଼େ ଜାଗାକେ ଛାଡ଼ିକରି ସବୁନ ତାପମାତ୍ରା 30 ଡିଗ୍ରୀ ଉପରେ ରହିଥିଲା। ଗଲାକାଏଲ୍ ରାଜ୍ୟର ଦିନର ସବୁନୁ ଜହ ତାତି ଝାରସୁଗୁଡ଼ାନ 34.6 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଥିଲା। ସିଆଡ଼େ ଆଏବା 24 ଘଣ୍ଟା ଭିତରେ ଦିନର ସବୁନୁ କମ୍ ତାପମାତ୍ରା 2ନୁ 3 ଡିଗ୍ରୀ ତକ୍ କମିପାରେ। ଇତାର ସହିତ ରାଜ୍ୟର କିଛିଟା ଜିଲ୍ଲାନ ବହଲିଆ କୁହୁଡ଼ି ଦେଖାଯିବା ବୋଲି ପାଣିପାଗ କେନ୍ଦ୍ର ସତର୍କ ସୂଚନା ଜାରି କରିଛି। ଏଛିନିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତିର୍ 7 ବାଜିକରି 2 ମିନିଟ୍ ଥି। ଜୁହାର।